ହାଏ, ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଆଜି ଯିମା ସମ୍ବଲପୁର। ଏବେ ତ ରାସ୍ତାରେ 2 ଘଣ୍ଟା ରାସ୍ତାରେ ଅଛେ। ଆଜକେ ତାହେଲେ ଦେଖ, ଏଟା ବରଗଡ଼ ଟ୍ରକ୍ ଆକ୍ସିଡେଣ୍ଟ ହେଇଯାଇଛେ, ସ୍ଲିପ୍ ହେଇଯାଇଛି ଗାଡ଼ି। ତ ଜଣା ପଡୁଛେ। ଏବେ ଆମେ ବରଗଡ଼ର ବ୍ରିଜର ସାମ୍ନାରେ ଅଛେ। ବହୁତ ସୁନ୍ଦର ଭ୍ୟୁ ଆସୁଛେ, ଦେଖବାର୍ ଲାଗି ସୁନ୍ଦର ଲାଗୁଛେ। ବାଟେ ଏନ ଅଛି ନା ପଡୁଛି, ଆଗକେ ଚାଲୁ ଦେଖମା, ବହୁତ ବହୁତ ଭଲ୍ ଭଲ୍ ଜିନିଷ୍ ମାନେ ଦେଖବାକେ ମିଲବା। ବ୍ରିଜ ବହୁତ ଲମ୍ବା ଥିଲା। ଆମେ ଏଟା ବର୍ତ୍ତମାନ ଘଣ୍ଟେଶ୍ୱରୀ ଟେମ୍ପଲରେ ଅଛୁ। ଏଟାର ଡ୍ୟାମ୍ର ଏରିଆ। ବହୁତ ଭଲ୍ ଲାଗଲା ଘଣ୍ଟେଶ୍ୱରୀ ମନ୍ଦିର। ଆଗକେ ଚାଲ ଦେଖମା, ବହୁତ ଭଲ୍ ଅଛେ ଘଣ୍ଟେଶ୍ୱରୀ ମନ୍ଦିର। ପାନ୍ ନି ଛାଡ଼ବାର୍ ନା ଶିବା ଇହାଦେ। ପାନ୍ ନି ଛାଡ଼ବାର୍ ଇହାଦେ ବୋଲଛେ। ହଁ। ବହୁତ ଭଲ୍ ଅଛେ। ମାଛ ଗୁଟେ ଦେଖ, କେଡ଼େଟା ଗୁଟେ। ମାଛ, ମାଛ। ଯା, ମାଛ ଆଡ଼େ ପଳେଇଗଲା ନା। ଦେଖିପାରୁଥିବେ ନଦୀ ଏଇଟା। ବହୁତ ସୁନ୍ଦର ହେଇଛେ। ଗାଧବାର୍ ଲାଗି ପାଏନ୍ ବି ଭଲ୍ ଅଛେ। ଉପରେ ମନ୍ଦିର ଅଛେ। ପାହାଡ଼ ଚାଲି ଚାଲି ଗନୁ ସେ ଆଡ଼ୁ। ରାସ୍ତା ଏଇଟା ଦେଖୁଥିବେ। ଏଇଟା ହଉଛି ତାର ରାସ୍ତା। ଏବେ ତ ବର୍ତ୍ତମାନ ହେଥିରେ ପାଏନ୍ ନାଇନ। ପାଏନ୍ ଥିଲେ ଇଆଡ଼ୁ ପାଏନ୍। ଇହାଦେ ଯିମା ଦର୍ଶନ କରି ମା ଘଣ୍ଟେଶ୍ୱରୀ। ବହୁତ ଭଲ୍ ଅଛେ, ଦେଖିପାରବେ। ଘଣ୍ଟି ଦେଖନ, ମସ୍ତ। ଘଣ୍ଟି ତ ପୁରା ଅପର୍ବଲ ଅଛେ। ମା ଦର୍ଶନ କଲାକେ ବହୁତ ଭଲ୍ ଲାଗଲା। ଚାଲୁ ଆଗକେ ଦେଖମା। ମନ୍ନତ କରି ଘଣ୍ଟି ତିନିଟା ଆମେ ବାନ୍ଧି ସାରନୁ। ବହୁତ ଭଲ୍ ଲାଗଲା। ପୁରା ପୂଜାପୂଜି କରି ସାରନୁ। ଏବେ ସମ୍ବଲପୁର ଆଡ଼େ ଯିମା। ତାପରେ ଏଇଟା ବାହାରିନୁ ଆମେ ସମ୍ବଲପୁର ହୀରାକୁଦ ଡ୍ୟାମ୍ ଦେଖବାର୍ ଲାଗି। ରାସ୍ତାର ଭ୍ୟୁ କେତେ ସୁନ୍ଦର ଅଛେ ଦେଖୁନ୍, ବହୁତ ଭଲ ଅଛେ ରାସ୍ତାର ଭ୍ୟୁ। ଅତି କମରେ 20 କିଲୋମିଟର ଅଛେ, ବୁଲି ବୁଲି ଥକି ଗନୁ ଲାଗୁଛେ। ବହୁତ ଭଲ ଲାଗଲା, ସବୁଆଡ଼େ ବୁଲନୁ। ଇହାଦେ ଆମେ ଗାନ୍ଧୀ ମିନାର ଆଗକେ ଯିମା, ଚାଲୁନ୍। ଗାନ୍ଧୀ ମିନାର ଭ୍ୟୁ ଦେଖି ପାରୁଥିବେ କେତେ ଭଲ୍ ଲାଗୁଛେ। ଉପର ଲେବୁଲଟା ବହୁତ ଭଲ୍ ଲାଗଲା। ତ ଆମେ ସେ ମନ୍ଦିର ଚଲେ ଆସନୁ ଏବେ। ମତେ ସମଲେଶ୍ୱରୀ ମନ୍ଦିର କେତେ ସୁନ୍ଦର ଲାଗୁଛେ ଦେଖ। ଲାଇଟ୍ ପୁରା ମସ୍ତ କରିଛେ, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗଲା। ମା ସମଲେଶ୍ୱରୀ ଦର୍ଶନ କରିକି ବହୁତ ଖୁସି ଲାଗ୍ସି। ବର୍ତ୍ତମାନ ରାତିରେ 8, 9, 10 ବଜେ ତକ ରହି ପକାନୁ ସେନ। ଦେଖୁନ୍ କେତେ ସୁନ୍ଦର ଭ୍ୟୁ ହେଇଛେ, ଫୁଲ୍ ଡିଜାଇନରେ ତାମାନେ ମନ୍ଦିରେ। ପ୍ରଖ୍ୟାତ ସମ୍ବଲପୁର ନଗର। ମସ୍ତ ଲାଗୁଛେ ଦେଖବାର୍ ଲାଗି। ପ୍ରକୃତିର ଅପରୂପ ସୁଷମାର ଭଣ୍ଡାର ଅଟେ ସମ୍ବଲପୁର। ଚୌହାନ ବଂଶର ବଳରାମ ଦେବ ଥିଲେ ଏହାର ନୃପବର। ଧନୁର୍ଦ୍ଧର ବୀର ଦିନେ ଯାଆନ୍ତେ ମୃଗୟ ବିନୋଦେ, ଏକ ଆଚମ୍ବିତ କଥା। ମରଣ ମାତ୍ରକେ ରୋଗ ଦୋଷ ହୁଅଇ ଖଣ୍ଡିତ। ତୁମେ ନେଇ ମନ୍ଦିରକେ ଦେଖିଲେ ପୁରା ଦେଖୁଥା ବାଗିର ଲାଗୁଥିଲା, ବହୁତ ସୁନ୍ଦର ଲାଗୁଥିଲା। ରହିଅଛ ମାତ୍ର। ଦର୍ଶନ କରି ସାରି ଏଠି ବାହାରକେ ବାହାରଲୁ। ହେ ଦେବୀ ସମଲେଶ୍ୱରୀ। କିଛି ଭ୍ୟୁ ଆପଣଙ୍କୁ ଦେଖାବାର ଲାଗି। ପ୍ରତିଧ୍ୱନିତ ହୁଏ ତୋ ରହସ୍ୟ ପୃଥିବୀ ଗର୍ଭରୁ ପ୍ରତିବର୍ଷ 30। ଆଗକେ ଚାଲୁ। ଶାରଦୀୟ ଦୁର୍ଗା ପୂଜା ହୁଏ ପାଳନ। ସମୟରେ ଯାଆନ୍ତି, ହୁଅନ୍ତି ପ୍ରସନ୍ନ। ଦେବୀ ସମଲେଶ୍ୱରୀ ମହାନଦୀର ଧବଳମୁଖୀ ବେଶରେ ଦିଅନ୍ତି ଦର୍ଶନ। ଗଙ୍ଗା। ମୁଇଁ ଅଗ୍ନି ସାହୁ ସାଙ୍ଗେ ଭେଟ୍ କନି, ଏବେ ଘରକେ ପଲେଇ ଆସନି ବାବୁ।